ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ତ ଇହାଦେ ଟାଇମ୍ ହେଲାନ ବୋଧେ 6:30 ବାଜିଗଲାନ। ମୁଇଁ ନେଇକେ ମୋର୍ ମାନେ ସବୁ କାମ୍ ଧାମ୍ ସାରିକରି ଲକ୍ଷ୍ମୀଟା ବସେଇ ଦେଇଛେଁ। ଆଜି ତ ହଉଛେ ଲାଷ୍ଟ ଗୁରୁବାର, ଆଜି ଗୁଟେ ପାଲି। ଆଉ ଥଣ୍ଡା ତ ବହୁତ ଲାଗୁଛେ, ବାକି ଗାଧେଇ ଦେଲେ ନିକେ ବିଲକୁଲ ଥଣ୍ଡା ନାଇଁ ଲାଗ୍ବା। ତ ମୁଇଁ ନିକେ ଇହାଦେ ମାନେ ଫଲମୂଲରେ ବସେଇ ଦେଇଛେଁ ଲକ୍ଷ୍ମୀଙ୍କୁ। ତାପରେ ରନ୍ଧା ବଢ଼ା ମୋର୍ ଆରମ୍ଭ କରିଛେଁ, ଡାଏଲ୍ ବସେଇଛେଁ, ଚନା ଟିକେ ସିଝେଇ ଦେଇଛେଁ, ତାପରେ ପରିବା ଟିକେ ସିଝେଇ ଦେମି, ତରକାରୀ କର୍ମି। ଆଉ ମୁଗ୍ ବତୁରେଇଛେଁ, ମୁଗ୍ର ବରା ଗୁଡ଼ା ତ କର୍ମି। ଗଲା ଥର ତ ମାନେ ସୁଜିର ମଡ଼ା ବନେଇଥିଲି। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁଁ। ତ ଇଟା ମୁଇଁ ବସେଇଛେଁ ମୁଗ୍ ଡାଏଲ୍। ଆଉ ଇଟା କଞ୍ଚା ମୁଗ୍ ନିକେଁ କାଲି ଦଲି କରି, ଗାଧଲା ପାନି ରାତିରେ ବତୁରେଇ ଦେଇଥିଲି। ସକାଲୁ ଜଲ୍ଦି ବତୁରି ଗଲେ ନିକେଁ ଧୁଇ କରି ବାଟ୍ମି ବୋଲିକରି। ଆଉ ତାପରେ ଦେଖୁନ୍, ଲକ୍ଷ୍ମୀ ବି ବସେଇ ଦେଇଛେଁ। ଆଉ କେନ୍ତା କରି ନିକେଁ ଚାରି ପାଲି ସରିଗଲା ଯେ ବି ଜଣା ନି ପଡ଼ଲା, ବହୁତ ଜଲ୍ଦି ଜଲ୍ଦି ଟାଇମ୍ଟା ପଲେଇ ଯାଉଛେ। ଆଏଜ୍ ତ ସରିଗଲା। ତାପରେ ପହିଲ ପୁଷ ଦିନ ଟିକେ ଗୁଧେଇ ଗୁଧା କରି ନିକେଁ ଫଲମୂଲ ଟିକେ ଭୋଗ ଛଡ଼େଇ କରି ରଖିଦେଲେ ବି ସେଟା ଚଲସି। ତ ଇନ ମୁଇଁ ବସେଇଛେଁ, ଡାଏଲ୍ ହେଇଗଲାନ, ଖଟା ବସେଇଛେଁ। ଆଉ ଇଟା ମୁଗ୍ ଧୁଇ କରି ନିକେଁ ଇନ ବାଟ୍ମି, ଆଉ ମୁଗ୍ର ବରା କର୍ମି। ମଡ଼ା ନିକେଁ ଇ ମୁଗ୍ ଡାଏଲ୍ ଥିନ୍ ହେସି କି ନି ହୁଏ କିଏ ଜାନେ, ଆଉ କେତେବେଲେ ପାଗରା ବିଗିଡ଼ି ଯିବା, ସେଥିର୍ଲାଗି ବୋଲିକି ନି ବନେ ବୋଲିକରି ଇଟା। ଆଉ ମଡ଼ା ନିକେଁ ଘିନଲା ମୁଗ୍ରେ ଟିକେ ଭଲ୍ ହେସି, ମାନେ ଟିକିରିଟା ନିକେଁ ପୁରା ଟାଣ୍ ହେଇକରି ମଡ଼ା ଭଲ୍ ହେସି। ଆଉ ଦେଶୀ ମୁଗ୍ରେ କେନ୍ତା ମାନେ ଟିକିରି ବତର୍ କରି ଜାନବାର୍ କଥା। ତ ସାଧା ବରା ଛାନିଦେମି। ତ ଇହାଦେ ଇଟା ବାଟୁଛେଁ, ତାପରେ ତରକାରୀ ବନାମି, ଭାତ୍ କର୍ମି, ଆଉ ତ କିଛି କରବାର୍ ନାଇଁନ। ଯଦି ଖିରି ଖୁରା କର୍ମି ନିକେଁ, ମହାପୁରୁ ଲାଗି ଟିକେ ସୁଜି ମାନେ ଘାଣ୍ଟି ଦେମି ଭାତ୍ ହେଇ ସାରିଲା ପରେ। ଆଉ ଏନ୍ତା ତିହାର୍ ବାହାର୍ ଦିନେ ନିକେଁ ବେଶୀ କିଛି ଖାନ୍ ନାଇଁ, କିଛି ନାଇଁ, ସୁଜ୍କେ ରନ୍ଧା ବଢ଼ା କରବ, ରଖିକରି ନିକେଁ ବାସି ଥିଆସି, ଭଲ୍ ନାଇଁ ଲାଗେ। ଆଉ ଅରୁଆ ଦେଖୁନ୍, ବିନା ପିଆଜ୍ ଲେସୁନ୍ର ତ 2 ଦିନ୍ 3 ଦିନ୍ ଖାଇବାର୍କେ ବି ଭଲ୍ ନାଇଁ ଲାଗେ, ସେଥିର୍ଲାଗି ଆମେ ଟିକେ ଟିକେ ବନଉଛେଁ। ଏତ୍କି ଏତ୍କି ବନାସି ଯେ ବି ନିକେଁ ସବୁ ରହିଯାଏସି। ହେନ୍ତେ ହିଁ ନିକେଁ ଅରୁଆ ଭାତ୍ ତ ଖାଇ ବି ନି ହୁଏ। ତାର୍ପରେ ଭୋଗ ରାଗ, ଟିଫିନ୍ ପତର୍ ସବୁ ଖାଇଥିବ, ପିଠା ବରା ବେଲେ ନିକେଁ ଭାତ୍ ତୁନ୍ ଖାଇ ବି ନି ହୁଏ। ଯେତେ ରାନ୍ଧ୍ଲେ ବି, ଯେତେ କମ୍ କରି ରାନ୍ଧ୍ଲେ ବି ନିକେଁ ରହିଯାଏସି ସବୁ। ଆଉ ଆଜି ସନ୍ଧ୍ୟାରେ ବି ନିକେଁ ଭାବୁଛେଁ କିଛି ନାଇଁ କରେନ। ଏଇଟା ତ ତରକାରୀ ପତର୍ ଅଛି, ଆଉ ପିଠଉ ବି ଅଛି, ବିରି ଚାଉଲ୍ ବାଟଲାଟା, ଯଦି ଖାଇବେ ବେଲେ ଚକେଲ୍ ବନେଇଦେମି। ଆଉ ପିଠା ମାନେ ବି ଅଛି, ପିଠା ମଡ଼ା ଏଇଟା, ମାନେ ମୁଗ୍ ବରା ସବୁ ଏଇଟା ଅଛି। ତ ଯେ ଯେନ୍ଟା ଖାଇବେ ଖାଇଦେବେ ନ। ତ ଏଇନ ମୁଇଁ ବସେଇଛେଁ ତରକାରୀ, ଆଲୁ ମାଖନ୍ ଚନାକେ ନିକେଁ ମୁଇଁ ସିଝେଇ ଦେଇଛେଁ। ମଟର୍ ଚନା ବତୁରେଇଥିଲି, ସେଥିର୍ଲାଗି ବୋଲିକରି ଆଗରୁ ଚନାକେ ସିଝେଇ ଦେଲି, ତାପରେ ଚନା ସାଙ୍ଗେ ଫିର୍ ପରିବା ସିଝେଇ ଦେଲି। ଆଉ ଏଇଟା ମସଲା ନାଇଁ ଦେଇ, ବିନା ମସଲାରେ ନିକେଁ ଖାଲି ପାତଲ୍ଘଣ୍ଟା ଦେଇ ଦେଇଛେଁ, ମେର୍ସିଙ୍ଗା ପତର୍ ଟିକେ। ଆଉ ଦେଇଛେଁ ଇନ ହଲ୍ଦି ପାଉଡର୍ ଟିକେ, ମିର୍ଚା ଗୁଣ୍ଡ ଗୁଣ୍ଡା ବି ନାଇଁ ନାଇଁ ଦେଇ, ଆଉ ବଟା ମସଲା ବି ନାଇଁ ଦେଇ। ଏନ୍ତା ରାନ୍ଧଲେ ନିକେଁ ଅରୁଆ ବାଗିର୍ ବି ନାଇଁ ଲାଗେ, ମାନେ ସାଧା ସନ୍ତଲା ବି ଲାଗ୍ସି, ଭଲ୍ ଲାଗ୍ସି। ମୁଇଁ ନିକେଁ ଆଉ ମାନେ ଘିରେ କିଛି ଛନାପନା ବି ନି କରବାର୍ କି ରନ୍ଧା ବଢ଼ା ବି ନି କରବାର୍ ନ, ବହୁତ ବରଷ୍ ହେଲାନ। କାଁ ହେଲେ କି ଘିରେ ନିକେଁ ବହୁତ୍ ଏସିଡ୍ ହଉଛି, ଆଉ ଯଦି ରାନ୍ଧି ସାରବେ ନିକେଁ ଯଦି ଥଣ୍ଡା ହେଇଯିବା ବେଲେ ଘି ମାନେ ଉକୁଲୁଥିସି ତରକାରୀରେ ଦେଖିବେ। ତ ସନଫ୍ଲାୱାର ତେଲରେ ଏଥର ସବୁ ରନ୍ଧା ବଢ଼ା ଛନାପନା ସବୁ କରୁଛୁଁ, ପର୍ବପର୍ବାଣୀ ଯାହା ବି କଲେ, ସବୁ ନିକେଁ ଚଲବା ବଲସନ୍, ସେଥିର୍ଲାଗି ବୋଲିକରି। ତ ଏଇଟା ମୁଗ୍ ଯେନ୍ ବାଟିଥିଲି ନିକେଁ, ଏଥିନ୍ ଟିକେ ନୁନ୍ ଦେଇ ଦେଇଛେଁ ଆଉ ଟିକେ ଚିନି ଦେଇ ଦେଇଛେଁ। ଚିନି ନିକେଁ ଯେତେ ମିଠା ଖାଇବେ, ଆଉ ଏଇଟାକେ ଭଲ୍ ଭାବେ ମୁଇଁ ଇନ ଫେଣ୍ଟି ଦେଇଛେଁ। ମୁଗ୍ ଆଉ ବିରିର ବରା କଲେ ନିକେଁ ଫେଣ୍ଟବାର୍ ଉପରେ ନିର୍ଭର ଥିସି, ମାନେ ପୁରା ଫେପଲ୍ ହେବା ତକ୍ ଯଦି ଫେଣ୍ଟବେ ନିକେଁ ବରାଟା ବହୁତ ହି ବଢ଼ିଆ ଲାଗ୍ସି। ଆଉ କହେସନ୍ ନିକେଁ ବେଶୀ ଫେଣ୍ଟଲେ ମାନେ ତେଲ୍ ପିଇସି ବୋଲିକରି, ବିଲକୁଲ ବି ନୁହେଁସି। ବେଶୀ ଯଦି ଫେଣ୍ଟବେ ବେଲେ ନିକେଁ ଭଲ୍ ଭାବେ ଉକୁଲସି ଆଉ ବରାଟା ପୁରା ସଫ୍ଟ ହେସି ଆଉ ବହୁତ ଟେଷ୍ଟ ଲାଗ୍ସି। ତ ଇନ ଭଲ୍ ଭାବେ ମୁଇଁ ଫେଣ୍ଟି ଦେଇଛେଁ। ତାପରେ ଏଟା ଛାନୁଛେଁ ବରା। ତିହାର୍ ବାହାରରେ ନିକେଁ ଭଲ୍ ଲାଗ୍ସି, ପୁରା ଆକ୍ଟିଭ୍ ଲାଗ୍ସି ନିଜକେ ବି ଆଉ ଭଲ୍ ଲାଗ୍ସି, ମାନେ ଘର୍ ଦୁଆର୍ ସଫା ସୁତରା ସବୁ ଜିନିଷ୍ ପତର୍ କାମ୍ ଥିନ୍ ବିଜି ରହେବେ। ତାପରେ ଘର୍ ଦୁଆର୍ ବି ମାନେ ସଫା ସୁତରା କଲେ ଭଲ୍ ଲାଗ୍ସି ଆଉ ବହୁତ ହି ଭଲ୍ ଲାଗ୍ସି। ବାକି ଇଟା ସରିଗଲା, ଇହାଦେ ଆଉ କିଛି ନାଇଁନ ବୋଧେ। ମାନେ ଯେନ୍ ପୂଜା ପାଠ ବି ଅଛେ, ଏନ୍ତା ନୁହେଁସେ। ଆମେ ପଞ୍ଚକ ଆଉ ମଗଶିର୍ ମାସ ଯେନ୍ ଗୁରୁବାର ଯେନ୍ କରସୁଁ ନିକେ, ହେତ୍କିଟା ନୁହେଁସେ। ଇହାଦେ 2-3 ମାସ୍ ବୋଧେ ଖାଲି ଖାଲି ଲାଗ୍ବା। ତାପରେ ଫେର୍ ଅଛେ କାଣା କାଣା ତାପରେ ପଡ଼ବା ଯେ ଆଗ୍କେ କେଜାନେ। ଏଥିରେ ପରେ ନିକେ ପଡ଼ବା ପୁଷ୍ ପୁନି, ଆଉ ପୁଷ୍ ପୁନି ତ ସବୁ ଖାଇବାର୍ ପିଇବାର୍ ମାନେ ପର୍ବପର୍ବାଣୀ ଏ। ଏନ୍ତା ପୂଜା ପାଠ କଲାଟା ନିକେ ଗଲା ଏଇଟା ବର୍ଷେ, ବର୍ଷେ ପରେ ଯଦି ବଞ୍ଚିଥିମା ତ ଆର ପଞ୍ଚକ କି ଆଉ ଏନ୍ତା ମାନେ ମଗଶିର୍ ମାସେ ଫେର୍ ପୂଜା ପାଠ ହେବା। ତ ଏଇଟା ଦେଖୁନ୍, ମୋର୍ ତରକାରୀ ହେଇଯାଇଛେ, ଖଟା ହେଇଯାଇଛେ, ଡାଏଲ୍ ବି ହେଇଯାଇଛେ। ଆଉ କେତେ କମ୍ କମ୍ ରାନ୍ଧିଛେଁ ତିନ୍ ଜଣକେ, ତଥାପି ବି ରହିଯାଏସି। ଆଉ ଏଇଟା ବରା ହେଇଥିଲା, ଥାଲି ବରା। ତ ଏଇଟା ଥିଲା ମୋର୍ ଆଜିର ଗୁଟେ ଛୋଟ୍ ଭିଡିଓ। ଏଇଟା ମୁଇଁ ଆଇଛେଁ ଟିକେ ଖରା ତାପି ବାହାରକେ, ଇହାଦେ ଅଧା ଘଣ୍ଟା ଅଧେ ବାଜବା। ତ ଭିଡିଓଟା ଯଦି ଭଲ୍ ଲାଗଲା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ।